ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ମୁଇଁ ଜନନୀ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଜନନୀ ବେହେରା ଡେଲି ଲାଇଫ୍କୁ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୋଟେ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଭିଡ଼ିଓ ଭଲ ଲାଗୁଛେ ବେଲେ ଲାଇକ୍ କରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍ ଭିଡ଼ିଓ। ଆଉ ସକାଳୁ ସକାଳୁ ଏଇଟା ଦେଖିପାରୁଥିବେ, ମୋର ଗଧା ପଧା ସବୁ ରେଡ଼ି ହେଇଗଲାନ। ଟାଇମ୍ ଏମିତି 6:30 କି ଏମିତି, 7ଟା ତ ହେଇନାଇଥିଲି, 6ଟା 6:30 ଏମିତି ହେଇଥିବା। ତ ଆଜି ପୁରା ବର୍ଷା ଦେଖିପାରୁଥିବେ, ରାତିରୁ ଯେନ୍ ବର୍ଷା ହଉଛେ କିନି, ରାତି ସାରା ପୁଟରୁ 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 ଚଲେଇଛେ ନ, ଏବେ ବି ହଉଛେ ତାଲି। ଆଉ ଏଇଟା ସବୁଆଡ଼େ ପୁରା ଘର ଦ୍ୱାର ଆମର ସବୁ ଓଦା ହେଇଯାଇଛେ। ଆଉ ଛୁଆ ବାଜିକି ମାନେ ପାଣି ପଡୁଛେ। ସବୁ ୟୁଟ୍ୟୁବର୍ ମାନଙ୍କର ଗୁଟେ ହିଁ ଚିନ୍ତା, ୟୁଟ୍ୟୁବର୍ ମାନେ ୟୁଟ୍ୟୁବର୍ ହଉ କି ମାନେ ନର୍ମାଲି ଯେନ୍ ମାନେ ଭିଡ଼ିଓ ବି ବନଉଛନ୍, ବଡ଼ ବଡ଼ ୟୁଜର୍ ହଉ କି ଛୋଟ ଛୋଟ ୟୁଜର୍ ହଉ, ସମସ୍ତଙ୍କର ଗୁଟେ ହିଁ ଚିନ୍ତା ରହୁଛେ ଯେ ଆଜି କାଏଁ ଭିଡ଼ିଓ ବନେମା, କେନ୍ ଟପିକ୍ରେ ଆଉ କେନ୍ ମାନେ ଥମ୍ବନେଲ୍ କାଣା ଦେବି, ମାନେ କେନ୍ଟା ଇଣ୍ଟରେଷ୍ଟିଂ ଲାଗ୍ବା ଗାଇଜ୍ ମାନଙ୍କୁ, ଫ୍ରେଣ୍ଡସ୍ ମାନଙ୍କୁ, ତ କେନ୍ ଭିଡ଼ିଓ ଦେଲେ ଭଲ୍ ଲାଗ୍ବା, ଇ ଚିନ୍ତାରେ ସମସ୍ତେ ରହୁଛନ୍। ଆଉ ମୁଇଁ ବି ଆଜି ହେ ଚିନ୍ତାରେ ଅଛେଁ, କାଏଁ ଭିଡ଼ିଓ ବନେଇବା। ଚାଲୁନ୍ ଦେଖାଉଛେଁ ଆପଣମାନଙ୍କୁ। ସକାଳୁ ସକାଳୁ ଟିକେ ତ ଗରମ ଚା ଟିକେ ପିଇମା। ଆଉ ଏତ୍କି ଥଣ୍ଡା ପାଗରେ, ଶୀତ ଶୀତ ବି ହେଉଥିଲା ଟିକେ ଟିକେ, ମାନେ ପାହାନ୍ତିଆ ବଳକ ପଙ୍ଖା ଲାଗୁଛେ କିନି, ତ ହେଥିଲାଗି ଶୀତ ଶୀତ ହେଉଥିଲା। ଆଉ ଥଣ୍ଡାଲିଆ ପାଗରେ ଚାହା ଟିକେ ଫୁଟେମା। ଏନ୍ତିରେ ହେଇଗଲାନ ମୋର 6-7 ଦିନ, 8 ଦିନ ଖଣ୍ଡେ ହେଇଗଲାନ ଚାହା ନାଇଁ ପିଉଥିଲି ମୁଇଁ। ଆଉ ଏଇଟା ଅଦା ବାଲା ଚାହା ଟିକେ ବନେଇଛେଁ, ନାଲି ଚାହା। ତାପରେ ନାଲି ଚା ତ ବନେଇଲି, ପରେ ପୁଣି ଟିକେ ଅମୁଲ ଟିକେ ଦେଇଦେମା, ମିଶେଇମା। ଚାଲୁନ୍, ମୁଇଁ ସବୁଦିନ ପଛରେ ଅମୁଲ ଦେସି, ଆଗ ନାଇଁ ଦିଏ କେବେ ବି। ଯେନ୍ମାନେ ମୋ ଡେଲି ଭିଡ଼ିଓ ଦେଖୁଛନ୍ ଜାଣିଥିବେ। ତ ଏଇଟା ଦେଖିପାରୁଥିବେ, ମାନେ ତେଜପତ୍ରଟା ରହିଗଲା ଚାହା ଛନାରେ କିନି, ତ ରୁକିଦେଲା ବେଳକୁ ସେଟା ଟେକିକିନା ଚାହାଟା ଡେଗିକି ପଳେଇଲା। ତ ତାରପରେ ଏଇଟା ତତୁଥିଲା ଗ୍ଲାସ୍ଟା, ଧରି ନାଇଁ ହଉଥିଲା। ତ କେନ୍ତିକିନା ଧରବି ବୋଲିକି ସେ ମୁଡ଼୍ରେ ଥିଲି। ଏଇଟା ମୁଇଁ ମାନେ ବଡ଼ ଗ୍ଲାସ୍ରେ ଗ୍ଲାସ୍ଟେ ବନେଇଦେବି ବୋଇଲେ ସେଟା ସମସ୍ତେ ଟିକେ ଟିକେ ପିଇମୁ, ମାନେ ଯାହାକୁ ଦେବା କଥା ତ ଦେବି, ଆଉ ଅମିତ ଲାଗି ବି ରଖିଦେଇଥିବି, ଆର୍ ମୁଇଁ ବି ପିଉଥିବି ଏଥିରୁ ନ ବୋଲିକି ଭାବିଲି। ଆର୍ ହେଟା ଢାଳିକିନା ଶୁଭକୁ ଟିକେ ଦେଲି, ସେ ଥିଲା ହେଟାନେ, ଆଉ ଅମିତ ଲାଗି ଟିକେ ରଖିଦେଇକି, ତାରପରେ ମୁଇଁ ଟିକେ ଏଇଟା ପିଉଛେଁ। ତ ମୁଢ଼ି ଯୁଡ଼େ ଆଣିଛେଁ, ଦେଖିପାରୁଥିବେ, ମୋର୍ ଲୁଗାଟା ପାରି ଦେଇଛେଁ, ସେ ଲୁଗାରେ ନ ମୁଢ଼ି ମୁଠେ ତକେ ଆଣିଛେଁ, ବେଶୀ ନାଇଁ। ଆଉ ମୁଢ଼ି ଖାଇଲେ ଭଲ୍ ନାଇଁ ବି, ଦେହ ଠିକ୍ ନାଇଁ ରୁହେ, ମୁଢ଼ି ଖାଇବାରଟା ଠିକ୍ ନୁହେଁ। ତ ହେଥିଲାଗି ମୁଇଁ ଗଣ୍ଡେ ନ ମୁଢ଼ି ଆଣିଛେଁ। ତାପରେ ଏଇଟା ଚାହା ଟିକେ ଟିକେ ପିଉଛେଁ ଆର୍ ମୁଢ଼ି ଯୁଡ଼େ ଖାଉଛେଁ। କାଣା ଭିଡ଼ିଓ ଦେବି ଯେ ଆଜି ମୁଇଁ ବି ଜାଣି ନାଇଁ ପାରବାକ। ତ ଚାଲୁନ୍ ମୁଇଁ ଦେଖଉଛେଁ ଯେନ୍ ଭିଡ଼ିଓ, ଦେଖମା ଚାଲ। ଯାହା ବି ବନେଇବି ମୋ ଡେଲି ଲାଇଫ୍ରେ, ଆଉ ହେ ଭିଡ଼ିଓ ନ ହେଇଯାଉଛେ, ତ କାଁ କର୍ମା ହେଲେ? ଡେଲି ମୁଇଁ ଯେନ୍ ଭିଡ଼ିଓ, ମାନେ ଯେନ୍ କାମ କରୁଛେଁ, ସେଟା ହିଁ ତ ଦେଖେଇବି ଆପଣମାନଙ୍କୁ ନା। ଚାହା ପିଆ ପିଇ ସଇଲା। ଟାଇମ୍ କେତେଟା ଆମେ ଦେଖିକି କହୁଛେ, 8:44 ହେଇଛେ, ମାନେ 9ଟା ପାଖାପାଖି ହେଇଗଲାନ। କିନ୍ତୁ ବର୍ଷା ଛାଡ଼ବାର୍ ନାଁ ଧରୁନାହିଁ, ଏନ୍ତିନ ପୁଟରୁ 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 ଚଲେଇଛେ। ଆଉ ନାଇଟିଟା ଶୁଖେଇ ଦେଇଛେଁ ପିନ୍ଧିକି, ମାନେ ଗାଧେଲି ସକାଳେ ଯେନ୍ କିନି, ନାଇଟିଟା ଉଦା କରିଦେଲି, ତ ଶୁଖେଇବା ଲାଗି, ଟିକେ କମିଥିଲା କିନି ବର୍ଷା, ନାଇଁ ହୁଏ ବୋଲିକି ଏଇଟା ଶୁଖେଇ ଦେଇଥିଲି। ଫେର୍ ଦେଖିଲା ବେଳକୁ ଖରାରେ ବତୁରୁଛେ, ଗାଡ଼ିଟା ବି ଭିଜୁଛେ ଏଇନେ। ରଖବାର୍ ଲାଗି ଆମର ଏନେ ଆର୍ ଜାଗା ନାଇଁ ଗାଡ଼ିଟା। ତାକୁ ଢପେଇବାକୁ ବି ଭୁଲି ଯାଇଛେଁ ବୋଧେ, ନାଇଁ ଢପେଇ, ଅଛେ ତାର କଭର, ବାକି ରଖିନାଇଁ। ତ ଏମିତି ବର୍ଷା ପାଗରେ ଆର୍ କାଣା କର୍ମା? ଲାଷ୍ଟ କଣ୍ଢେଇଟା ଖଟରେ ଶୁଇଛେ, ତ ଶୁଏଇଦେମା କଣ୍ଢେଇକି ଖଟରେ। ଉଦା ହେଇଛେ ଟିକେ କଣ୍ଢେଇଟା, ପ୍ରଜ୍ଞା ବୋଧେ ଖେଳିକି ଉଦା କରିଦେଇଛେ କଣ୍ଢେଇଟା। ଥା, ପଡ଼ିଥା। ଚଲୋ, ବର୍ଷା ପାଗକୁ ମୁଇଁ କାଣା ରେସିପି ଯେ ବତଉଛେଁ ଆପଣମାନଙ୍କୁ। ତ ଦେଖିପାରୁଥିବେ, ବର୍ଷା ପାଗ, ପୋଟଳ ଅଧା କାଟିଛେଁ। ତ ଚାଲୁନ୍ ପୁରା କାଟମା। ଅନ୍ଧାରେ ଦେଖାଯାଉଛି। ଚାହା ପିଆ ତ ଅଲରେଡ଼ି ସରିଛେ, ଆଉ ଭାତ ଟିକେ ବସେଇଦେମା। ଭାତ ଅଛେ, ଦେଖସିଁ କେନ୍ତି କାଣା ହେଇଛେ, ପଖାଳ ଭାତ ଗଣ୍ଡେ ଅଛେ। ଆଉ ବର୍ଷା ପାଗକୁ ଏଲୋଭେରା ଦୁଇଟା ବି ପଳେଇ ଆସିଛେ, ତାକୁ ମୁହଁରେ ଟିକେ ଘଷମା ହଳଦୀ ବେସନ ଦେଇକିନା। ଏଇଟା ତାରପରେ ପୋଟଳ ଗଣ୍ଡେ କାଲି ଥିଲା, ତଥାପି ସାତଟା ଆଠଟା ଖଣ୍ଡେ ପୋଟଳ ହେଇଯିବା। ଭାବୁଥିଲି ଗୋଟେ ନୂଆ ରେସିପି ପୋଟଳରେ ବନେଇବି। ନୂଆ ରେସିପି ହିଁ ଆର୍ କିଛି ବି ହେନ୍ତି ନାଇଁନ, ମାନେ ଅଲରେଡ଼ି ସମସ୍ତେ ପୋଟଳର ରେସିପି ଜାଣିଛନ୍। ମୁଇଁ ଆର୍ କାଣା ବତେଇବି ସମସ୍ତଙ୍କୁ? ଫିର୍ ବି ତଥାପି ଗୋଟେ କରବାର୍ ଲାଗି ଚାହୁଁଥିଲି। ଫେର୍ ବି ମତେ କଦରା ଲାଗଲା, ତ ତ ହେଥିଲାଗି ଫେର୍ ଯେନ୍ତି ସବୁଦିନ ରାନ୍ଧସିଁ କିନି, ହେନ୍ତି ହିଁ ରାନ୍ଧିଦେଲି, ଆଳୁ ପୁଟଳ କଷା କରିଦେଲି। ଇଟା ଦେଖିପାରୁଥିବେ, ପୋଟଳକୁ ଟିକେ ଚାଁଛି ଦଉଛେଁ ଗୁଟେ ଗୁଟେ ସାଇଡ଼୍ରୁ। ସବୁଆଡ଼େ ନାଇଁ ଛଡ଼େଇବାକୁ ଚୋପା, ମାନେ ସବୁଆଡ଼େ ଯଦି ଚୋପା ଚାଁଛି ଦେବେ ବେଲେ ବିଳିଗଲା ଟାଇପ୍ର ହେବା ପୋଟଳଟା। ଆଉ ହେଥିଲାଗି କେନେ କେନ୍ତି ଟିକେ ଟିକେ ଚାଁଛି ଦଉଛେଁ, ଟିକେ ଟିକେ ଚୋପା ରଖି ଦଉଛେଁ। ତ ଦେଖିପାରୁଥିବେ ଆପଣମାନେ, ଗୁଟେ ପୋଟଳ ପାଚି ଯାଇଥିଲା, ତାର ମୁଞ୍ଜିରିକ କାଢ଼ିଦେଲି। ଏନ୍ତିରେ ତ ମତେ ମୁଞ୍ଜି ପସନ୍ଦ ନାଇଁ, ଆଉ ମାନେ କଞ୍ଚା ମୁଞ୍ଜି ବି ମୋର୍ ପସନ୍ଦ ନାଇଁ, ଆରୁ କଲରା ମୁଞ୍ଜି ବି, ମୁଞ୍ଜି ମାତ୍ରକେ ମତେ କୌଣସିଟା ପସନ୍ଦ ନାଇଁ ଲାଗେ। ତ ଏନ୍ତିରେ ପାଚିଲା ମୁଞ୍ଜି ଥିଲା, ଏଇଟା ମୁଇଁ କାଢ଼ି ପକେଇଛେଁ। ଆଉ ଇଟା ଆର୍ ପୋଟଳ ଅଧିକ ଯେତିକି ଥିଲା, ସରି, କାଟି ଦଉଛେଁ। ତାର୍ ପରେ ଶୁଭ ଏଇଟା ପଳେଇ ଆସିଥିଲା ଏପଟକୁ, ମାନେ ଚାହା ପିଇ ସାଇଲା, କାଣା ଗୁଟେ, ହଁ, ହଳଦୀ ବେସନ ଲଗେଇ ଆସିଛେ। ତ ଚାଲୁନ୍, ଦେଖାଉଛେଁ ମୁଇଁ ଆପଣମାନଙ୍କୁ ମୋର ଯାହା କାମ ସେଟା। ସେ ହଳଦୀ ଡବା ଅଡ଼େଇକି ପଛପଟେ ହଳଦୀ ଆଣୁଛେ, ଦେଖିପାରୁଥିବେ। ଏଟା ପୋଟଳ ମୁଇଁ କାଟି ଦେଇ ସାଇଲି। ତାପରେ ଯେନ୍ ଚାହା ପିଇଥିଲି କିନି, ସେ ଖୁରୀଟା ଥିଲା, ମାନେ ଖୁରୀରେ ମୁଇଁ ଚାହା ଫୁଟେଇଛି ସବୁବେଳେ, ହେଟା ମୁଇଁ କହିବାକୁ ଭୁଲିଗଲି। ଫାଷ୍ଟ ଚାହା ଫୁଟେଇଲା ଟାଇମ୍ରୁ ନ କହିବାର କଥା। ତ ଚାହା ଯେନ୍ମାନେ ନୂଆ ପୁରୁଣା ମାନେ ତ ଜାଣିଛନ୍, ଯେନ୍ମାନେ ଡେଲି ମୋର୍ ଭିଡ଼ିଓ ଦେଖୁଛନ୍ କିନି, ସେମାନେ ଅଲରେଡ଼ି ଜାଣିଛନ୍ ଯେ ମୁଇଁ ସବୁବେଳେ ଖୁରୀରେ ନାହେଲେ ତ ତସଲାରେ, ଯେନ୍ଥିରେ ପାଇଲେ ସେଥିରେ ମୁଇଁ ଚାହା ଫୁଟେଇ ଦେଇସି ବୋଲିକିରି। ଆଉ ଯେନ୍ମାନେ ନୂଆ ମାନେ ଯୁଡ଼ିଛନ୍, ସେମାନେ ନାଇଁ ଜାଣିଥିବେ, ତ ସେମାନଙ୍କୁ ମୁଇଁ କହୁଛେ, ଏଇଟା ମୁଇଁ ଖୁରୀରେ ଫୁଟେଇ ଦେସି ଚାହା, ଯେନ୍ଥିରେ ସୁବିଧା ପାଇଲି କିନି ସେଥିରେ ହିଁ ଫୁଟେଇ ଦେସି। ଏକ୍ଚୁଆଲି ଚାହା କରା ଅଛେ ମୋର୍, ମାନେ ବଢ଼େଟା ଅଛେ, ତ ନାଇଁ ବାହାର କରି। ସେଟା ବାହାର କରିଥିଲି, ବାକି ଅଧିକା କେତେଟେ ପୁରା ଖୁରିକିନା ହେଇଗଲା, ପୁରା ହଜିଗଲା ଏନେ ତେନେ ଯେ ସେଟା ମୁଇଁ ସେ ଥୋଇ ପକେଇଛେଁ ଅଧା। ତ ଇଟା ଯେହେତୁ ବର୍ଷା ଆସ୍ଲା, ବର୍ଷା ମାସ, ତ ଡେଲି 2 ଦିନେ 3 ଦିନେ ଟିକେ ଟିକେ ଚାହା ଟିକେ ନାଇଁ ପିଇଲେ ଟିକେ ଭଲ୍ ନାଇଁ ଲାଗେ। ତ ହେଟା ପୁଣି ଚାହା ଫୁଟେଇବାକୁ ପଡ଼ବା ଡେଲି। ତ ଡେଲି କହୁଛେଁ ବି, 2 ଦିନେ 3 ଦିନରେ। ତ ସେଟା ବାହାର କରବି ମୁଇଁ, କାଲି ଆଡ଼କୁ ଦେଖମା ବାହାର କରବାରଟା। ଇ ବର୍ଷା ଯେନ୍ ଝରି ଲଗେଇଛେ କିନି ଟିକେ ସରୁ, ପହିଲି ରଜରୁ ଯେନ୍ ଝରି ଲଗେଇଛେ, ଚାଲିଛେ, ବନ୍ଦ ନାଇଁ ହେବାର ଆରୁ ଟିକେ ଟିକେ ଏଦେଲେ ତେଦେଲେ କିରି। ତ ସେଟା ସରିଗଲେ ମୁଇଁ ବାକ୍ସଟା ବାହାର କର୍ମା, ବାକ୍ସରେ କାଣା କାଣା ଅଛେ ଯେ ମୁଇଁ ଦେଖେଇବି ଆପଣମାନଙ୍କୁ। ଆଉ ଯୌତୁକରେ କାଣା କାଣା ମିଳିଥିଲା, ଖୁରି ଗିନା, ଗରିଆ ଗଡ଼ୁ, ଯାହା ବି ଦେଖେଇବି ବୋଲିକି ଭାବୁଛେଁ ଦିନଟେ। ଆର୍ ଯେ ଯାହା ବାହାର କରବା କଥା ବାହାର କରବି, ଆର୍ ଏଥିରୁ ବି ଯାହା ଖୁରିଗିନା ଅଧା ଥୁଇବାର କଥା ଥୁଇଦେବି ବୋଲିକି ଭାବୁଛେଁ। ବହୁତଟେ ଖୁରିଗିନା ହେଇଯାଉଛେ ବୋଲ ତ। ଆର୍ ଏଇଟା କହି କହିକିରି ଦେଖିପାରୁଥିବେ, ଅଦା, ରସୁଣ ଆଉ ଜିରା, ସୋରଷ ସବୁ ମୁଇଁ ବାହାର କରିଦେଇଛେଁ ବାଟବା ଲାଗି। ଶିଳରେ ରେଗଡ଼ି ଆନମା। ଆଉର୍ ଏଇଟା ଆଳୁ ଦୁଇଟା ଆଣିଛେଁ, ସେ ଆଳୁ ଦୁଇଟାକୁ ସେଥିରେ କାଟିକିନା ମୁଇଁ ପୋଟଳରେ ଏକାନେ ମିଶେଇ ଦେବି ଆର୍ ସେଟାକୁ ଭାଜିଦେବି। ତାର୍ ପରେ ପିଆଜଟା ବି କାଟି ପକେଇବି। ଏପଟେ ଆଣିଛେଁ, ଗୁଟେ ହିଁ ପିଆଜ ଆଣିଛେଁ ମୁଇଁ। ଆର୍ ଯେ ଆଳୁ ପୋଟଳଟା ନିହାତି ପୁରା ଭାଜବା ଦରକାର। ଯେନ୍ତି କିନା ବି ରାନ୍ଧ, ଭାଜବାଟା ତ କମ୍ପଲସରି ପୁରା। ଯଦି ନାଇଁ ଟିକେ ଆଘ ତେଲରେ ଭାଜବ କିନି, ତ ସେଟା ଭଲ୍ ନାଇଁ ଲାଗେ। ପାଣିଚିଆ, ପାଣି କ୍ୟାଚ୍ କରସି, ପାଣି ପଶି ଯାଇସି କିନି କଞ୍ଚା ପୋଟଳରେ। ଆର୍ ଯେତେବେଲେ ଭାଜି ଦେବ ଟିକେ ତେଲରେ କିନି, ସେଟା ପୁରା ମସ୍ତ ହେସି, ମାନେ କଞ୍ଚା ପାଣିଟା ପଳେଇସି କିନି। ଏଟା ଅମିତକେ କହିଲି ଖୁରୀରେ ପାଣି ଟିକେ ଆଣିଦେ, ଆର୍ ସେ ପାଣିଟା ଯେନ୍ ପୋଟଳ ଧୁଆ ପାଣିଟା ଫିକିଦେ ବୋଲିକି। ତାପରେ ପୋଟଳ ଧୁଆ ପାଣି ଫିକିକିରା ଅଲଗା ପାଣି ପୁଣି ଆଣିଦେଲା। ଏଇଟା ଆକ୍ଚୁଆଲି ବର୍ଷା ପାଣି, ଦେଖିପାରୁଥିବେ। ଆଉ ମୁଇଁ ବର୍ଷା ପାଣି ହିଁ ବେଶୀ ୟୁଜ୍ କରସି, ମାନେ ଧୁଆରେ ଥା, ଯେନ୍ଟା ବି ଯାହା, ବର୍ଷା ପାଣିରେ କାମ ଚଳେଇ ଦେସି ମୁଇଁ। ଆର୍ ଯେ ଭାତ ଯେଥିରେ ସଫା ଟିକେ ହେବା କିନି ପାଣି, ମାନେ ପୁରା ନିର୍ମଳ ପାଣି, ଯେ ଥରେ ଥରେ ପୁରା ସାଧା ପାଣି, ଟିଣରୁ ପାଣି ଛିନ୍ଦିଥିବ, ସେଟା ପୁରା ସଫା ଦେଖାଯାଏସି। ଆମରଟା ଟିକେ ଜରି ଦେଇଛୁଁ କିନି, ତ ଆମର୍ ଭଙ୍ଗା ଘର ଦୁଆର ତ, ସବୁବେଳେ ତ ଦେଖୁଥିବେ ଆମର ଭଙ୍ଗା ଘର ଦୁଆର, ଆର୍ ସେନୁ ଜରିରୁ ପାଣି ପଡ଼ଲାଟା ଟିକେ ମଲଛିଆ ରହେସି, ତ ହେଥିଲାଗି ରନ୍ଧାବଢ଼ା ଟିକେ ନାଇଁ କରସି ବେଶୀ ମୁଇଁ। ଆଉ ଧୁଆ ଧୁଇ କି ଯେନ୍ଟା ବି ଏନ୍ତି କରସି ସେନ୍ତି କାମ। ତ ଏଇଟା ଭାଜି ଦଉଛେଁ ଆଳୁ ପୋଟଳ, ପୁରା ମୁସମୁସାନେ ଭାଜିଦେମା। ଚାଲୁନ୍, ତାର୍ ପରେ ପିଆଜ ଏଇଟା ସେ ଭଜା ତେଲରେ ଯେନ୍ ଦେଇଥିଲି କିନି, ସେନୁ ସେଟା ମାନେ ପିଆଜ ଆର୍, ସରି, ପୋଟଳ ଆର୍ ଆଳୁ, ସେଟା ବାହାର କରିଦେଲି। ଯେନ୍ ହେଇଗଲା, ଟିକେ ମୁସମୁସା ହେଲା, ଅଧିକା ମାନେ କୁଡ଼ୁମୁଡ଼ା କୁଡ଼ୁମୁଡ଼ା ତାକେ ମୁଇଁ ନାଇଁ ଭାଜ୍ସି, ମତେ ଭଲ୍ ନାଇଁ ଲାଗେ ଏତେ ପୁଡ଼ପୁଡ଼ାଟା। ତ ସେଟା ବାହାର କରି ପକେଇଲି, ଆର୍ ଟିକେ ତେଲ ସେଥିରେ ଦେଇ ଦେଇକି ଆଉ ଏଇଟା ପିଆଜ ଦେଇ ଦେଇଛେଁ। ତାର୍ ପରେ ଜିରା, ସୁର୍ଷ ଆଉ ଅଦା, ରସୁଣ ଯେନ୍ ବାଟିଥିଲି କିନି ଶିଳରେ, ଗ୍ରାଇଣ୍ଡିଙ୍ଗ୍ ନାଇଁ କରି, ଆମର୍ ଗ୍ରାଇଣ୍ଡର୍ ଜାର୍ ଯାକ ସବୁ ଖରାପ ହେଇଯାଇଛେ। ଚାଲୁଛେ ଗ୍ରାଇଣ୍ଡର୍, ମାନେ ବଡ଼୍ ଜାର୍ଟା ଯେନ୍ଟା ସେଟା ଚାଲୁଛେ, ଆଉ ଛୋଟିଆ ଦୁଇଟାକୁ ନାଇଁ ଚାଲୁ। ତ ହେଥିଲାଗି ଶିଳରେ ବାଟବାକେ ପଡୁଛେ ମତେ। ଆଉ ଏଇଟା ଶିଳରେ ବାଟି ଆଣିଥିଲି, ତାରପରେ ଏଇଟା ଦେଇଦେଲି, ଆର୍ ପାଣି ଟିକେ ବି ଜଷ୍ଟ ଦେଇଦେଇଛେଁ। ତାର କଞ୍ଚା ସ୍ମେଲଟା ଟିକେ ଯିବା ବୋଲିକିରି। ତାରପରେ ଇନେ ଗୁଣ୍ଡ ମସଲା ଦେଇଦେମା ଯେନ୍ଟା ବି, ଯେନ୍ତିକି ଏଇଟା ଲଙ୍କା ଗୁଣ୍ଡ ଦେଲି। ତାରପରେ ଲଙ୍କା ଗୁଣ୍ଡ ଟିକେ କମ୍ ଲାଗଲା, ଆର୍ ଟିକେ ଲଙ୍କା ଗୁଣ୍ଡ ଦେଇଦେଲି। ତାପରେ ହଳଦୀ ଗୁଣ୍ଡ, ଲୁଣ ଆଉ ମିଟ୍ ମସଲା, ଏନ୍ତିକି ସବୁ ଦେଇ ଦଉଛେଁ। ଯେନ୍ତିକି ମୋର୍ ସବୁଦିନ ନିତିଦିନିଆ ତରକାରୀରେ ମୁଇଁ ଯାହା ବି ରାନ୍ଧସିଁ, ତ ହେଟା ହିଁ ପକଉଛେଁ। ଆଉ ସମସ୍ତେ କହୁଥିବେ ପୋଟଳ ରେସିପି ମୁଇଁ ବହୁତ ଥର ଦେଇଛେଁ, ଆପଣମାନଙ୍କୁ ବୋର୍ ହେଇଯିବେ। ତ କାଁ କରବି ହେଲେ କୁହ, ଆର୍ ଯେତ୍କି ଯେନ୍ ଭିଡ଼ିଓ ମାନେ ମୁଇଁ ଯେନ୍ କାମ ମାନ କରସିଁ ସେଟା ହିଁ ତ ଦେଖେଇବି। ଆର୍ ଯେ ଟିକେ ଆଡ଼ଜଷ୍ଟ କରବେ ଆପଣମାନେ। ଆଉ ପୋଟଳ ତରକାରୀ କେତେ ଥର ମୁଇଁ ଦେଇଛେଁ ରେସିପି, ରାନ୍ଧୁଛେଁ, ପୋଟଳ ଖାଉଛେଁ, ହେଟା ହିଁ ଦେଖଉଛେଁ। କାଁ କର୍ମା ଆର୍, ଦେଖମା କାଲି ଆଡ଼କୁ ନୂଆ ଭିଡ଼ିଓ ଟିକେ ଆଣବା ଲାଗି ଚେଷ୍ଟା କରବି। ତ ବର୍ଷା ହଉଛେ, କାଣା ହେଲେ କେନ୍ ଭିଡ଼ିଓ କରବା ଲାଗି ଇଚ୍ଛା ଲାଗୁନି ମତେ। ଯେନ୍ଟାକି କହୁଥିଲି, ପ୍ରତ୍ୟେକ ୟୁଟ୍ୟୁବର୍ ଗୁଟେ ହିଁ ଚିନ୍ତା ସମସ୍ତଙ୍କର, କାଣା ଭିଡ଼ିଓ ଦେବି, କାଣା ଭିଡ଼ିଓ ଦେବି। ମତେ ବି ହେଇ ଚିନ୍ତାଟା ସବୁଦିନ ଲାଗ୍ସି। ମାନେ ଦିନେ ଦିନେ ତ ଏନ୍ତି ହେଇସି କି ମୁଇଁ ମାନେ 2 ମିନିଟ୍ 3 ମିନିଟ୍ର ଭିଡ଼ିଓ ସକାଳୁ ନ ଷ୍ଟାର୍ଟ କରିଦେଇଥିବି, ଆର୍ ଦିନ ତକ କିଛି ବି ଭିଡ଼ିଓ ନାଇଁ କରିଥିବି। ଉପର ବେଳା ଭାବବି ଆଜି କାଲି ତ ଦେବା ଲାଗି ମୋ ପାଖରେ କିଛି ବି ଭିଡ଼ିଓ ନାଇଁ, କାଲି କି ସେୟାର କରବା ଲାଗି ଭାବବି, ପୁଣି ହେତ୍କେ ସେ ଦୁପହରେ ନ କିଛି ଗୁଟେ କାମଟେ ବାହାର କରବି, ଆଉ ସେଟା ଭିଡ଼ିଓ ବନେଇ ଦେଇକି ଆଡ଼ଜଷ୍ଟ କରିଦେସି। ଆଉ ପ୍ରାୟ ଲୋକ ମୁଇଁ ଦେଖୁଛେଁ, ମାନେ ମଧ୍ୟମ ସାଇଜ୍ର ଯେନ୍ମାନେ ଏବେ ଏବେ ନୂଆ ନୂଆ ୟୁଟ୍ୟୁବ୍ ଖୋଲିଛେ, ମାନେ ଦୁଇଟା ଦୁଇଟା ଭିଡ଼ିଓ ପୋଷ୍ଟ କରଛନ୍ ଚ୍ୟାନେଲ୍ ମନିଟାଇଜ୍ ହେଲା ପରେ ପରେ। କମ୍ ଭ୍ୟୁ ଗଲେ ଗଲା ଦୁଇଟା ଭିଡ଼ିଓକୁ, ମିଶିଗଲେ ଦୁଇଟା ତକ ଭିଡ଼ିଓର ଭ୍ୟୁ ତକ ଗୁଟେ ଭିଡ଼ିଓର ବି ସମାନ ହେଇଯିବା ବୋଲିକିରି। ତ ମୁଇଁ ତ ଗୁଟେ ଭିଡ଼ିଓ କରି ନାଇଁ ପାରବାର୍, ମାନେ 15 ମିନିଟ୍ର ଭିଡ଼ିଓ ମତେ ମିଳୁନାହିଁ, ଆର୍ ମୁଇଁ କେନ୍ତି ଦୁଇଟା ଭିଡ଼ିଓ କରବି ବୋଲିକି ମତେ ଘାଏ ଘାଏ ମହା ଟେନସନ୍ଟେ ଲାଗ୍ସି ବଲ ତ। ତ ଇଟା ଏନ୍ତି କଥା ହେଇ ହେଇକିନା କଷେଇ ପକେଇଲିନ ମୁଇଁ ମସଲା। ତ ଆଜିର ଟପିକ୍ ହେଲା ଟେନସନ୍, ମାନେ ଭିଡ଼ିଓ ଲାଗି, କାଏଁ ଭିଡ଼ିଓ ଦେବି ବୋଲିକିରି। ଆଉ ହେନ୍ତି ଭାବି ଭାବିକିରି ମୁଇଁ ବର୍ଷାରେ ତ ଆର୍ କିଛି ବି କରି ନାଇଁ ପାରେ, ହେଥିଲାଗି ଭାବଲି ପୋଟଳ ତରକାରୀଟା ଯେତେ ଥର ଦେଲେ ବି ଫେର୍ ଥରେ ଦେଇଦେମା, ଆଉ ଥରେ ଦେଖି ପକଉନ୍ ବୋଲିକିରି ଇଟା ଦେଇ ଦଉଛେଁ। ଆଉ ଇଟା ପୋଟଳ ଆଳୁ ସବୁ ଦେଇ ଦେଇକିନା ଇଟା ମୁଇଁ କଷି ପକେଇଛେଁ, କଷି ପକଉଛେଁ। ତ ଇନେ ଫୁଟବାଟା ପୋଟଳ ଆର୍ ମୋର୍ ମନେ ନାଇଁ ପଡ଼ଲା, ଦେଖେଇ ନାଇଁ ପାରଲି ମୁଇଁ ଆପଣମାନଙ୍କୁ। ଆର୍ ଡାଇରେକ୍ଟ ପୋଟଳ ତରକାରୀ ହେଲାଟା ଦେଖେବି, ତ ରେଡ଼ି ହେଲାଟା ଇନେ ଯେ ଚାଲ ଦେଖମା। ଇଟା କଷିଦେଲି, ଇନେ ପାଣି ଦେଇଦେମା। ତାରପରେ 2 ମିନିଟ୍ 3 ମିନିଟ୍ କଷଲା ପରେ ତାରପରେ ଇନେ ପାଣି ଦେମା। ଦେଖିପାରୁଥିବେ, ମାନେ କଷା ପାଗ କରିବେ କିନି କମ୍ ପାଣି ଟିକେ ଦେଲେ ଦିଆହେବା, ମାନେ ଭାଜା ହେଇକି ଟିକେ ଭଜା ହେଇଯାଏ କିନି ପୋଟଳଟା, ତ ହେଥିଲାଗି। ତାରପରେ ଏଇଟା ରେଡ଼ି ହେଇଗଲା ତରକାରୀ। ଏଇଟା ମୁଇଁ ଭାତ ନାଇଁ ହେଇଥିଲା, ଭାତ ଟିକେ ଗାଳୁଛେଁ। ଏଇଟା ଦେଖିପାରୁଥିବେ, ପଖାଳ ରାନ୍ଧିବି, ପଖାଳ ଖାଇବି ବୋଲିକି ଭାବୁଥିଲି, ମାନେ ଗଣ୍ଡେ ନ ଥିଲା। ବର୍ଷା ପାଗରେ କିଏ ପଖାଳ ଖାଇବା ରେ ବୁଆ? ତ ହେଥିଲାଗି ଫେର୍ ଶୁଖା ଭାତ ଗଣ୍ଡେ ବସେଇଛେଁ ଏଇଟା ମୁଇଁ। ନାଇଁ ଭାଇ, ପାଇଛ ଜନ୍ମଦିନ ନାଇଁ। ମତେ 1000 ଟଙ୍କା ବୋଲୁଛ। ହଁ, ଏରା ହେତ୍କି ହେଇଟା ପଚରାଲେ ଦୁକାନେ। 130 ଟଙ୍କା। ହେଟା ଟିକେ ମେଲେଇକି ଦେଖିଦେ, ହେ ଯେନ୍ ଢାମ୍ପି ଚୁକଟେଇରେ। ସାଙ୍ଗେ କନଫ୍ୟୁଜ କରିଦଉଛେ। ଚଷମା ଆନଲୁ? 130 ଟଙ୍କା। ହେଟା 100 ଟଙ୍କାରେ ଯେନ୍ ହଁ, କେ ମଗେଇଥିବା ବଇଲେ ଏଇଟା ପକେଇ ଦେଇଥିବା ଯଦି। ନାଇଁ ନି, ନାହେଲେ କାଏଁ? ସେନେ ଅଛେ। କେ ପକେଇ ଦେଇଥିବା ହେଲେ ପାଇଥିବି, ନାହେଲେ। ସେନ ଅଛି। ସେନ, ଇନ। ଏ ଜନନୀ ଚୌକ କେଡ଼େ। ଯୌତୁକର ତଡ଼ିଟେ ଦେଇଛ, ମୁଇଁ କାଁ କରୁଥିଲି? ମତେ କହୁଛ। ନିଜେ ଘେନିକି ମୋଟା ଛୋଟିଆ ଚଟୁ। ଏଡ଼କିଟେ ମୋଟା। ପାଖକୁ ଆଣ, ପାଖକୁ ଆଣ, ଏଇଠି ତୁମ ପାଖ। ତୁଇ ଅନ୍ଧାର ତ କରୁଛୁ, ଆଉ ଟିକେ ସାଇଡ୍ ହେଇକି କର, ଏମିତି, ହଁ। ଏଇଟା ଲାଇଟ୍ଟା ଦେଇଦେନେ ଯେ। ଏଇଟା ତାରପରେ ଭାତ ବାଢ଼ିଦେଲି ଥାଳିରେ, ବାଫ ବାହାରି ପଡ଼ିଛେ, ତତି ଯାଉଛେ ଦେଖିପାରୁଥିବେ। ତାପରେ ଏଇଟା ତରକାରୀ ବାଢ଼ି ଆଣୁଛେ, ଦେଖିପାରୁଥିବେ ପୁରା କଷା ପାଗ କରିଦେଲି, ମାନେ ଝୋଲ ଝୋଲ ନାଇଁ ରଖିଲି, ପୁରା ଲୁଟପୁଟିଆ ଜଡ଼ା କାଟିଆ। ତ ହେନ୍ତି ହେକା କରିଦେଇଛେଁ। ତ ଚାଲ ଦେଖମା ଏଖେଣି, ଚାଲ ମୁଇଁ କେନ୍ତି ଖାଇବି ଯେ ଖାଏମା। ଆଉ ଇଟା ଭାତ ରେଡି କରିଦେଇଛେଁ। ପଖାଳ ଭାତ ଗଣ୍ଡେ ଥିଲା, ବାକି ବର୍ଷା ଟାଇମ୍ରେ କିଏ ଖାଉଛେ ବୁଆ ପଖାଳ? ଫୁଣି ରାନ୍ଧଲି ଭାତ ଇଟା। ଇଟା ଆମର୍ ଭାଉଜ ଘରେ ସବୁ ବସିଛନ୍, ଲିପ୍ସା ମା ବି ବସିଛନ୍, ଶୁଭ ଘରେ ସମସ୍ତେ ଇନେ ଆହୁରି କେତେଟେ ଅଛନ୍, ଦେଖିପାରୁଥିବେ ପଞ୍ଚୁ ଘରେ। ତ ଲିପ୍ସା ମାର ଆକ୍ସନ୍ଟା ଦେଖିପାରୁଥିବେ। ତ ଇନେ ଭିଡିଓଟା ରଖୁଛେଁ, ଦେଖାହେମା ନେକ୍ସଟ ବ୍ଲଗ୍ରେ, ସେ ପର୍ଯ୍ୟନ୍ତ ଟା।